ନମସ୍କାର ମୋର୍ ମା, ବାପା, ଭାଇ, ବାପ, ଦାଦା, ଗୁରୁଜନକେ। ସବସେ ପହଲା ସନ୍ତୋଷ ଭାଇ ତରଫରୁ ଆପଣମାନକେ ହାର୍ଦ୍ଦିକ ସ୍ୱାଗତ ହେ। ଆଉ ଆପଣମାନେ ଦେଖୁଥିବା ଭିଡିଓ ଯେ ଆଜିକାର ବିଷୟ ହେଲା ଯେ ଅମୀର ଆଉ ଗରିବ ଲୋକ୍, ତାକର୍ ଭିତରେ ଗୁଟେ ଗୁଟେ କାଣା ପାର୍ଥକ୍ୟ ରହିସି, ଆଉ ସେ ବିଷୟରେ ଟିକେ କିଛି କହେବାର୍ ଲାଗି ଚାହୁଁଛେ ଯେ ଆପଣମାନେ ଆକ୍ଚୁଆଲି ଦେଖୁଥିବେ ଯେ ଗରିବ ଲୋକଙ୍କର ବିଶେଷତା ଆଉ ଅମୀର ଲୋକମାନଙ୍କର ବି, ସେମାନଙ୍କର ବି କିଛି ଜିନିଷଟା ବିଶେଷତା। ଆଉ ତାପରେ କେତେ ଜଣ ଏନ୍ତା ବି ଅଛନ୍ ଯେ ଗରିବ ଲୋକମାନକେ କାଣା କିନି ଛୋଟ ଦୃଷ୍ଟିରେ ଦେଖସନ୍, ଆଉ ସେମାନେ କାଣା କିନି ତାହାକେ ପରିହାସ କରି କରି, ପରିହାସ କରମୁ ବୋଲିକରି ଭାବସନ୍। ଆଉ ସେମାନେ କାଣା ଯେତେବେଲେ ତାକର୍ ଇନକମ୍ ସୋର୍ସ ବିଷୟକେ ନେଇକରି ସେମାନକେ ଆଉ ଭେଷ ପୋଷାକକେ ନେଇକରି ସେମାନକେ ଛୋଟ ଦୃଷ୍ଟିରେ ଦେଖସନ୍। ତ ଦେଖୁନ୍, ଗୁଟେ ଥର ଅମୀର ଘରର୍ ପିଲା ଛୁଆ ଯେତେବେଲେ ଗଲା ବେଲେ, ଏନ୍ତା ହେଲା ଯେ ଗୁଟେ ଛୁଆଟେ ପଡ଼ିଗଲା। ତ ସେତେବେଲେ ଗୁଟେ କାଣା କିନି ଗୁଟେ ଲେବର ମାତା ଗୁଟେ, ଯେ କି ଡେଲି ରୋଜଗାର କରି ଯାଏସନ୍, ସେ କାଣା କି ସେ ଛୁଆକେ ଯେନ୍ତା ଦେଖଲା ସେନ୍ତା ନିକେ ପଡ଼ିଗଲା କେ ପୁରା ନିକେ ସେ ଉଆଁସି କରି ସେ ଛୁଆକେ ନିକେ ଟୁପଲେ ଦେଇକରି ମୋର୍ ବୁଆରେ, ମୋର୍ ରାଜାରେ ବୋଲିକରି, ତାପରେ ଏତେ ଲାଡ଼ ପ୍ୟାର ଦେଇକରି ନିଜର୍ ଛାତିରେ ଚେପେଇ କରି, ତାପରେ ସେ ତାକେ ହଠାତ୍ରେ ତାକେ ପୁଛି ପୁଛା ଦେଇକରି ସାଙ୍ଗେ ସାଙ୍ଗେ ତାହାକେ ନିକେ ଯେନ୍ ଟାଇପ୍ର ତାହାକେ ନାଇଁ ପହେଲା ମେଡିକାଲ ନେଇକରି ଯିମା ବୋଲିକରି ନିକେ ସେନର୍ ବିଚାର ସେ ଲଗେଇ କରି, ତାର୍ ବାହାରେ ତାହାକେ ଏତେ ଦୁଃଖ ଦେଖିକରି ତାର୍ ଆଖିର୍ ପାଣି ପୁରା ନିକେ ବାହାରି ଗଲା। ହେଲେ ଯଦି କୌଣସି ଅମୀର ବ୍ୟକ୍ତି ଏନ୍ତା ଯାଉଥିବେ ଆଉ କୌଣସି ଗରିବ ଲୋକ୍ ଯଦି ପଡ଼ିଯିବେ ବୋଲେ ସେ ଛୁଆକେ ନିକେ ପହେଲା ନି ଉଠାନ୍, ବେଠବାର୍ ଲାଗି କୋସିସ୍ ନି କରନ୍। ତାହାକେ କାଣା କିନି ଫିର୍ ଭାବସନ୍ ଯେ ତାକର୍ କପଡ଼ା ଲତା ଆକ୍ଚୁଆଲି ନିକେ ସଫା ସୁତର୍ ନିନ, ଛୁଆମାନେ ସ୍ମେଲ୍ ଦଉଥିବେ କିମ୍ବା ଗନ୍ଧୁଥିବେ କିମ୍ବା ବାସୁଥିବେ ବୋଲିକରି ଏଇ ଟାଇପ୍ର ନିକେ ତାକର୍ ଭିତରେ ଆଲୋଚନା ବି କରସନ୍। ଆଉ ମୁଇଁ ନିଜେ ଏଇଟା ଦେଖିଛେଁ। ଆଉ ପଡ଼ି ତ ଗଲା, କାଣା ଅଛେ, ଆମର୍ କାଏଁ ଯାଉଛେ ବୋଲିକରି ପ୍ରାୟ କହେସନ୍, ଯେନ୍ ମାନକର୍ ଭିତରେ କାଣା କିନି ସେଇ ଟାଇପ୍ର ମାନବିକତା ନାଇଁନ। ଆଉ ଯେତେବେଲେ ମୁଇଁ ପାର୍ସଲରେ ଯେତେବେଲେ କାମ କରୁଥିଲି, ଟିଟଲାଗଡ଼ ରେଲୱେ ପାର୍ସଲରେ କୁଲି କାମ କଲା ବେଲେ, ତ ସେତେବେଲେ କାଣା ହେଇଛେ ଯେ ଯେନ୍ଟା କି ପାଉରୁଟି ଫ୍ୟାକ୍ଟ୍ରିର କିଛି ପାର୍ସଲଟା ନିକେ ୟିଷ୍ଟ ମାନେ ଆଇସି କେତେଟା ଫ୍ୟାକ୍ଟ୍ରିର। ତ ୟିଷ୍ଟ ଯେତେବେଲେ ଆସ୍ଲା ବେଲେ କାଣା କିନି ସେଟା ବ୍ରେଡ଼ରେ ପକାସନ୍, ତ ସେତେବେଲେ ସେ ବ୍ୟକ୍ତି ଯେତେବେଲେ ଆସ୍ଲା ବେଲେ ଯେ ସେ ଭିତରୁ ଗୁଟେ କୁଲି ଭାଇ ଗୁଟେ କହେଲେ, "ଆଜ୍ଞା, ଆମର୍ ରେଟ୍ ଅଛେ ଗୁଟେ ପ୍ୟାକେଜ୍କେ ଏଟା 25 ଟଙ୍କା, ଆଉ ତାପରେ ଆପଣ ଦଉଛନ୍ ଆମକେ 5 ଟଙ୍କା, ଆଉ ପାର୍ସଲ କ୍ଲାର୍କକେ ଆପଣ ଦଉଛନ୍ ବିଲ୍ଟି ଛଡ଼ାବାର ମାମୁଲି ପଇସା ତାର୍ 10 ଟଙ୍କା। ସାର୍, ଆପଣଙ୍କର ଲାଗି 5 ଟଙ୍କା କାଣା ବଡ଼୍ କେଁ? ଯଦି ବଡ଼୍ ବୋଲେ ଆମକେ ଇ ପଇସା ବି ନି ଦେବେ, ଆପଣ ରଖି ପଛେ ପକାବେ" ବୋଲିକରି ସେ କୁଲି ଭାଇ କହେଲେ। ତାପରେ ତାକର୍ ସାଙ୍ଗେ ଯେତେ ବି କମ୍ ସେ କମ୍ ଯିବାର ଯେତେ ତାକର୍ ଲୋକେ ବାକେ ଆସିଥିଲେ ଆଉ ତାକର୍ ଯେନ୍ ସାଥୀମାନେ, ତାପରେ ସେ ଗୁଟେ ଏନ୍ତା ଗୁଟେ କଥା କହେଲା କି ସମସ୍ତଙ୍କର ଚେହେରାରେ ପୁରା ମୁସ୍କାନ ଆସ୍ଲା, ବୋଲେ ଖୁସି ଆସ୍ଲା। ବୋଲେ ସେ ଗରିବ ଲୋକକେ ଯେତେବେଲେ ପରିହାସ କରବା ବେଲେ, ତ ସେତେବେଲେ କାଣା ହେଇଛେ, ସେ ଲୋକ୍ ସେତେବେଲେ କାଣା ବୋଲିକରି ସେ ବ୍ୟକ୍ତି କହେଲା ଯେ ଏଛିନ୍ ବି ନିକେ କହେବାକେ ଗଲେ ମୋର୍ ନେ 5 ଲାଖ ଟଙ୍କା ଅଛେ। ସେ ଯେତେବେଲେ କହି ସାରିଛେ, "ଆଜ୍ଞା, ଆପଣଙ୍କର ଲାଗି 5 ଟଙ୍କା ବଡ଼୍ ବୋଲେ ଆମକେ ନାଇଁ ଦେବେ" ବୋଲିକରି କହେଲାକେ, ସେ କହେଲା ଯେ ମୋର୍ ପାଖେ ଏଛିନ୍ ବି 5 ଲାଖ ଟଙ୍କା ଅଛେ। ବେଲାକେ ସେ ଗରିବ ଲୋକ୍ କାଣା ଜବାବ ଦେଲା ବୁଝଲେ? ସେ ଯେନ୍ ଲେବର ଭାଇ, କୁଲି ଭାଇ, "ସାର୍, ଆପଣଙ୍କର ପାଖେ ନିକେ 5 ଲାଖ ଟଙ୍କା ଅଛେ, ମତେ ଶୁନିକରି ଖୁସି ବି ଲାଗୁଛେ ଆର୍ ଶୁନିକରି ଦୁଃଖ ବି ଲାଗୁଛେ।" ତାପରେ ସେ କହେଲା ଯେ ଶୁନିକରି କାଏଁକରି ଖୁସି ଲାଗୁଛେ ଆର୍ ଶୁନିକରି କାଏଁକରି ଦୁଃଖ ଲାଗୁଛେ? ବେଲାକେ ସେ କହିଦେଲା, "ସାର୍, ଆପଣଙ୍କର ପାଖେ ନିକେ 5 ଲାଖ ଟଙ୍କା ଅଛେ, ମୋର୍ ନେ 5 ଲାଖ ଟଙ୍କା ନେଇନ, କିନ୍ତୁ ମୋର୍ ପାଖେ ଏଛିନ୍ 5 ଟଙ୍କା ବି ନେଇନ, କିନ୍ତୁ ମୁଇଁ ଏଥିର୍ ଲାଗି କମ୍ ସେ କମ୍ ଦୁଃଖୀ ନୁହେସେ ଆର୍ ଖୁସି ଏ ଯେ ଆପଣଙ୍କର ପାଖେ ନିକେ, ମୋର୍ ଏନ୍ତା ମଣିଷର ପାଖେ ତ କମ୍ ସେ କମ୍ ନିକେ 5 ଲାଖ ଟଙ୍କା ଅଛେ। ହେଲେ କମ୍ ସେ କମ୍ ନିକେ ମୁଇଁ ଇଥିର୍ ଲାଗି ଦୁଃଖୀ ଯେ ଆପଣଙ୍କର ପାଖେ 5 ଲାଖ ଟଙ୍କା ଅଛେ ବୋଲିକରି ହେନର୍ ଲାଗି ଦୁଃଖୀ ନେଇ, ବହୁତ ଖୁସି। ଦୁଃଖୀ କାଏଁଥିର୍ଟା କହ" ବୋଲିକରି କହେଲାକେ ସେ କହିଦେଲା, "ସାର୍, ମୋର୍ ପାଖେ 5 ଲାଖ ଟଙ୍କା ନେଇନ, କିନ୍ତୁ 5 ଟଙ୍କା ବି ନେଇନ, କିନ୍ତୁ ଆପଣଙ୍କର ପାଖେ ନିକେ 5 ଟଙ୍କା ନେଇ, କିନ୍ତୁ 5 ଲାଖ ଟଙ୍କା ଅଛେ, ହେନେ ଖୁସି। ଦୁଃଖୀ ଇଥିର୍ ଲାଗି ଲାଗୁଛେ ଯେ ଆପଣଙ୍କର ପାଖେ ଏଛିନ୍ ନିକେ 5 ଟଙ୍କାର ଔକାତ ନେଇନ" ବୋଲିକରି ସେ ଗରିବ ଲୋକ୍ କହେଲା। ଆର୍ ଯେତେ ଲୋକମାନେ ଯେତେବେଲେ ହସି ନି ଥିଲେ କେଁ, ସେମାନଙ୍କର ଚେହେରାରେ ପୁରା ନିକେ ଫିକା ପଡ଼ିଗଲା। ଆଉ ସେ ଚେହେରା ଫିକା ପଡ଼ି ଯିବା କାରଣ ଲାଗି ସେମାନେ ଆଉ ଜର୍ଣ୍ଣି ବି ନି କରିପାରି। ଇଥିର୍ ଲାଗି କହେବାର୍ ଲାଗି ଇଟା ଏ, ମାନେ ଯେ ଆପଣ କୌଣସି ଗରିବ ଲୋକକେ ପରିହାସ ନି କରବେ। ହଁ, ମୁଇଁ ମାନୁଛେଁ, ଏନ୍ତା ବି ଗୁଟେ ଗୁଟେ ଧନୀ ଲୋକ୍ ଅଛନ୍, ଅମୀର ଲୋକମାନେ ଅଛନ୍, କିନ୍ତୁ ତାକର୍ ପାଖେ ପଏସା ପତର୍ ତ ଥିସି, କିନ୍ତୁ ଅନ୍ତିମ ଟାଇମ୍ର ବିଚାର୍ ସେମାନେ ଜାନି ପାରସନ୍ ଯେ ଆମେ ଯଦି ମରି ଯଦି ଯିମୁ ବଲେ କାଣା କିନି ଆମେ ବାହାରେ ଏଖା ଯେନେ ଗରିବ ଲୋକକେ ଜଲାସନ୍, ସେଇ ଜାଗାରେ ବି ଆମକେ ବି ଜଲାବେ, କିମ୍ବା ଯେନ୍ ଜାଗାରେ କୌଣସି ସମସ୍ତକେ ସର୍ବସାଧାରଣ ଲୋକମାନକେ ନିକେ ଅନ୍ତିମ ଶବ ଯେନ୍ଟା କି ସଂସ୍କାର କରସନ୍ ଆଉ ଯେନ୍ଟା କି ଦାହ କରସନ୍, ଆଉ ସେଇ ମାଟିରେ ଆମକେ ବି ଏଖା ନିକେ ସେନ ଦଫନ କରବେ ବୋଲିକରି ସେମାନେ ଭାବସନ୍। ଆର୍ ସେମାନେ ବୁଝି ପାରସନ୍ ଯେ କିଛି ଟାଇମ୍ର ଲାଗି ଆମେ ଏ ଦୁନିଆକେ ଆସିଛୁଁ, ଆଉ ତାପରେ ଆମର୍ ନାଟକ ଯଦି ପୁରା ହେଇଯିବା ବଲେ ଆମେ ଯିମୁ, କିନ୍ତୁ ଆମର୍ ନେ ବି ନିକେ ସେଇ ଟାଇପ୍ର ମାନବିକତା ଥାଉ ବୋଲିକରି ନିକେ ଯେନ୍ମାନେ ଭାବସନ୍, କେବେ ନିକେ ଧନ୍ ଦୌଲତକେ ମଝିରେ ନି ଆନନ୍, ଅମୀର ଗରିବର ନିକେ ଭେଦଭାବକେ ନି ଆନନ୍, କିନ୍ତୁ ସେମାନେ ମାନବିକତାକେ ସିର୍ଫ ଆନସନ୍ ଆଉ ସମସ୍ତଙ୍କର ଦୁଃଖକେ ଜାନବାର୍ ଲାଗି ଚାହେଁସନ୍, ସମସ୍ତଙ୍କର ସୁଖକେ ଜାନବାର୍ ଲାଗି ଚାହେଁସନ୍, ସମସ୍ତଙ୍କର ଖୁସି ଚାହେଁସନ୍, ସମସ୍ତଙ୍କର ଭିତରେ ଆଦର୍ଶ ଥାଉ, ସମସ୍ତଙ୍କର ଭିତରେ ପ୍ରେମ ଥାଉ, ଆଉ ସମସ୍ତଙ୍କର ଭିତରେ ଭାଇଚାରା ଥାଉ ବୋଲିକରି ଇ ବ୍ୟବହାର, ଇ ଆଚାର ବିଚାର ବ୍ୟବହାର ସେମାନେ ନିକେ ବଜାୟ କରି ରଖସନ୍। କାଏଁଥିର୍ ଲାଗି ହେଇପାରେ ତ ନିକେ ଯେ କୌଣସି ଲୋକେ ଯଦି ନିକେ ଥିବେ ଯେନ୍ମାନେ ପଏସା ରିସ୍ତା ରଖବେ, କେବଲ ତାକର ପଏସା ଟାଇମ୍ ଥିବା ବେଲେ ନିକେ ତାକର ରିସ୍ତା ନାତାରେ ଆସବେ, କିନ୍ତୁ ଠିକ୍ ଟାଇମ୍ରେ ନିକେ ସେମାନେ ନିଜର ଲୋକ୍ ବି ନିଜର ନି ଆସନ୍, ନିଜର ଦୁଃଖ ସୁଖ ବେଲେ, କିନ୍ତୁ ନିକେ ଗରିବ ଲୋକମାନେ ଆସନ୍। ମୁଇଁ ବି ଅଙ୍ଗେ ଅଙ୍ଗେ ନିଭେଇଛେଁ, କିନ୍ତୁ ଗରିବ ଲୋକ୍ କାଣା କିନି ଧନୀ ଲୋକର ଲାଗି ଯଦି କାନ୍ଦବା ବଲେ ସେଟାକେ ନିକେ ସେମାନେ ହେତେ ଗୁରୁତ୍ୱ ନି ଦିଅନ୍, କିନ୍ତୁ ସେ ଗରିବ ଲୋକେ କେବେ ଦୁଃଖ ହେବା ବଲେ ନିକେ ଧନୀ ଲୋକର ଲାଗି କେବେ ବି ଆଁସୁ ନି ବାହାରେ। କିନ୍ତୁ ଗରିବ ଲୋକ୍ କାଣା କିନି ମୋର୍ ମାଲିକ୍ କିମ୍ବା ମୋର୍ ସାହୁକାର କିମ୍ବା ମୋର୍ ଲୋକ୍ ବାକ୍ ବୋଲିକରି ନିକେ ସେମାନେ ପୁରା ନିକେ ଏନ୍ତା ଠିଆ ହେଇଥିସନ୍ ଆର୍ ତାକର୍ ଆଖିର୍ ପାନି ପୁରା ଦର୍ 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 ବାହାରି ଯାଏସି। କିନ୍ତୁ କହେବାର୍ ଲାଗି ଇଟା ଚାହିଁମି ଯେ ଯେନ୍ମାନେ ନିକେ ଗରିବ ଧନୀ ବି ଅଛନ୍ ଆର୍ ଯାର୍ ପାଖେ ଯଦି ମାନବିକତା ଅଛେ, ଧନୀ, ଯିଏ ଯଦି ନିକେ ନିଜକେ ଚିହ୍ନିଛେ, ମୁଇଁ ନିଜେ ଆତ୍ମା ବୋଲିକରି, ଆଉ ତାପରେ ନିକେ ଅନ୍ୟକେ ବି ଚିହ୍ନିଛେ, ଇଏ ଆତ୍ମା ବୋଲିକରି, ବଲେ ସେ ଏଖା ନିକେ ଈଶ୍ୱରକେ ଚିହ୍ନିଛେ, ଆଲ୍ଲାହକେ ଚିହ୍ନିଛେ, ପରମେଶ୍ୱରକେ ଚିହ୍ନିଛେ, ପ୍ରଭୁକେ ଚିହ୍ନିଛେ, ସୃଷ୍ଟିକର୍ତ୍ତାକେ ଚିହ୍ନିଛେ, ଈଶ୍ୱରକେ ଚିହ୍ନିଛେ। ତ ସେଥିର୍ ଲାଗି ସେ କାଣା କିନି କୌଣସି ଏନ୍ତା ଗରିବ ଧନୀର ଭେଦଭାବ ନି ରଖେ, ଧନ ସମ୍ପତ୍ତି ଜାଣା ବି ଥିଲେ, କିନ୍ତୁ ସେ ନିକେ ମାନବିକତାକେ ନିକେ ସେ ଚିହ୍ନସି, ଆଉ ସେ ବ୍ୟକ୍ତି ଏଖା ନିକେ ଦୁନିଆର କଲ୍ୟାଣକେ ଚାହିଁସି। ତ ଏଇଟା ଚାହିଁମି ଯେ କୌଣସି ଲୋକଙ୍କେ ବି କେବେ ଛୋଟ ଦୃଷ୍ଟିରେ ନି ଦେଖବେ, ଆଉ ସମସ୍ତଙ୍କେ ନିକେ ସମାନ ଦୃଷ୍ଟିରେ ଦେଖବେ, ଆତ୍ମିକ ଦୃଷ୍ଟିରେ ଦେଖବେ, ତେବେ ଆପଣ ନିକେ ମଣିଷ ଜୀବନ ଉତ୍ତମ ଜୀବନ ବୋଲିକରି ନିକେ ନିଜେ ଅନୁଭୂତି କରିପାରବେ। ବହୁତ ବହୁତ ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ।